ଆପଣ ପରିଚୟ ଦେବେ। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ। ମୋର୍ ନାଁ ସୃଷ୍ଟିକା ବାରିକ। ମୁଁ ଲୋଇସିଆ ବଲାଙ୍ଗୀରରୁ ଆସିଛି। ଏବେ ମୋର୍ କ୍ଲାସ୍ 12 ସରିଛେ। ଆଉ ମୁଇଁ ଭଜନ ପ୍ରୋଗ୍ରାମ ମାନେ କରସି, ହିନ୍ଦୀ ସଙ୍ଗ ବି ଗାଏସି, ଆଉ କ୍ଲାସିକାଲ ସଙ୍ଗ ଶିଖୁଛେଁ ଏବେ, ହିନ୍ଦୁସ୍ତାନୀ କ୍ଲାସିକାଲ ଶିଖୁଛେଁ। ମୋର୍ ଗୁରୁ ହଉଛନ୍ ଗୁରୁ ଶ୍ରୀ ଶୁଭ୍ରାଂଶୁ ମିଶ୍ର ସାର୍, ତାଙ୍କର୍ନୁ ମୁଇଁ ସଙ୍ଗୀତ ଶିକ୍ଷା ଶିଖୁଛେଁ ମୁଇଁ ତାଙ୍କର୍ନୁ। କେବେନୁ ଆରମ୍ଭ କଲେ? ପଞ୍ଚମ ସାଙ୍ଗେ କେବେ ଜୁଡ଼ଲେ? ମୁଇଁ ବହୁତ ଛୋଟ୍ ଦିନରୁ ହିଁ ସଙ୍ଗୀତ ଗାଉଛେଁ। ଆଉ ପଞ୍ଚମରୁ, ଛୋଟ୍ ବେଳରୁ ଏକା, ଫିଫ୍ଥ କ୍ଲାସ୍, ସିକ୍ସଥ କ୍ଲାସ୍ରୁ ମୁଇଁ ଯୋଡ଼ି ସାରିଲିନ। ତାଙ୍କର୍ ସାଙ୍ଗେ ବହୁତ ସାରା ଷ୍ଟେଜ୍ ପ୍ରୋଗ୍ରାମ୍ କରି ସାରିଲିନ। ବହୁତ ଭଲ୍ ଲାଗ୍ସି ଗାଇବାର୍କେ, ଆଉ ଭଗବାନଙ୍କର୍ ନାଁ ନେବାର୍କେ ବି ବହୁତ ଭଲ୍ ଲାଗ୍ସି ଭଜନ ଥ୍ରୁରୁ। ସଙ୍ଗୀତ ଅର୍ ଆପଣଙ୍କର ପାଠ ଦୁହି ଭିତରେ କେନ୍ତା କରି ଆପଣ ଆଡ଼ଜଷ୍ଟ କରିପାରୁଛନ୍? ଯେହେତୁ ଗୁଟେ ସିଙ୍ଗର ହେଲେ, ଗୁଟେ ଷ୍ଟୁଡେଣ୍ଟ ବି ଏ ମୁଇଁ ତାର୍ ସାଙ୍ଗେ, ତ ମତେ ପାଠ ପଢ଼ା ସାଙ୍ଗେ ଗୀତ୍କେ ବି ସେତେ ହିଁ ଟାଇମ୍ ଦେବାର୍କେ ପଡ଼୍ସି, ଯେହେତୁ ସେତାର୍ ଥ୍ରୁରୁ ମୁଇଁ ଲୋକଙ୍କର ଆଗେ ଯାଇ ପାରୁଛେଁ, ଲୋକଙ୍କର ଆଗାଡ଼େ ମୋର୍ ଗୁଟେ ପହଚାନ୍ ଅଛେ, ଯେନ୍ ଥ୍ରୁ କି ମତେ ସଙ୍ଗୀତ ଦେଇଛେ। ତ ସେଥିର୍ ଲାଗି ଦୁହି ଜଣଙ୍କୁ ଇକ୍ୱାଲ୍ ଟାଇମ୍ ଦେସି। କେତେବେଲେ ଯେନ୍ଟାକେ ଜରୁରୀ ବେଶୀ ଥିବା, ସେଟାକେ ବେଶୀ ଧ୍ୟାନ ଦେସି। ଆଉ ଯଦି କେନ୍ସି ବି ପ୍ରୋଗ୍ରାମ୍ ଯାଉଛେଁ କି କିଛି କମ୍ପିଟିସନ୍ ଯାଉଛେଁ, ତ ସେ ଟାଇମ୍ରେ ଯେନ୍ ମତେ ପଢ଼ବାର୍ ଥିବା, ତ ଆସି ସାରିଲା ପରେ ସେଟାକେ ମେକଅପ୍ କରସି। ସଙ୍ଗୀତକେ କ୍ୟାରିୟର ବନାବାକେ ଚାହୁଁଛନ୍ କେଁ? ହଁ, ନିଶ୍ଚୟ ବନାବାର୍କେ ଚାହୁଁଛେଁ, ଯେହେତୁ ସେଥିର ଲାଗି ଏକା ମତେ ଦର୍ଶକମାନେ ଜାନି ପାରୁଛନ୍, ଲୋକଙ୍କର ପାଖକେ ମୁଇଁ ଯାଇ ପାରୁଛେଁ। ମୋର୍ ଇ କଣ୍ଠଟା ନେବାର୍କେ ଚାହୁଁଛେଁ ସମସ୍ତଙ୍କର ସାମ୍ନାରେ। ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନେ ବଳଭଦ୍ର ସୁଭଦ୍ରାଭ୍ୟାଂ ଜଗନ୍ନାଥ ନମୋସ୍ତୁତେ। ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ, ଭବତୁ ମେ, ଭବତୁ। ତାହେଲେ ଏଇ ଲୋକପ୍ରିୟ ଭଜନକୁ ପରିବେଷଣ କରିବେ ଆମର ଭଉଣୀ ସୃଷ୍ଟିକା ବାରିକ।